महाराज की जय हो। ଜୟ ହୋ। କାଁ କରୁଥିସୁ ରେ? କାଁ କରୁଥିବି ଘରେ ଆଉ, କାମ କୁତା କରୁଥିଲି। ଯେ ଭାତ ଦିଟା ବଢ଼ାବୁ ଯେ ତ ଖାଏମି। ହଁ, ରାନ୍ଧି ଦେଇଛେଁ, ଖାଇବୁ ଯା। ହଁ ତ, ରାନ୍ଧି ଦେଇଛୁ ଯେ ଖାଏମି। ଦେଖ ତ, କାଣା କହୁଛେଁ, କାଣା ବୁଝୁଛେଁ, ମେଝିଟା ରୁଷ୍ମି ଅଛେ, ଟିକେ ବି ଚିନ୍ତା ନାଇଁ ନ ଇ ମନୁଷର। ଆଚ୍ଛା, କେନ୍ ହେଲା ଏତେ ରାଗ ହଉଛୁ କହ? ଗାଁ ଥି ଏଡ଼େ ବଡ଼ ଯାତ୍ରାଟେ ହଉଛୁ, ଦେଖେଇ ନେଲୁ ନ? ଖାଲି ଇଆଡ଼େ ସିଆଡ଼େ ବୁଲୁଛୁ ଆଉ ମଦ ପିଇକରି ନାଚୁଛୁ। ତତେ କାଣା ଯାତ୍ରା ନିକେ ବୁଲେଇ ନେମି? ତୁଇ ତ ମୀନା ବଜାର ନ ଚୁରାସୁ, କେନ୍ତା କରି ଲେନ୍ ପଲେଇ ଯାଉ ରେ ବୋଲସୁ। ମୀନା ବଜାର ଥି ଯେନ୍ ଚୁରାସି, ଯାତ୍ରା ଦେଖି ଯେନ୍ ଦେସ, 100 କି 200 ଟଙ୍କା ଦେସ, ଖାଲି ହାତେ ଯାତ୍ରା ଦେଖି ନେବ। ମେଝି ମନ କେନ୍ତାଟା, ଯେନ୍ଟା ଦେଖିଲେ ଟୁକ୍ ଟୁକ୍ କରୁଥିସି, ଗୁଟେ ବେଟି ଆନସି, ହେତେ କାଣା ହେଇଗଲା? ଦେଖ ତ, ସେ ଓମକାର କନିଆ ଚୁନିଆ ବୋଲିକରି ମୋର୍ ଇଜ୍ଜତ ମହତ କେତେ ପଲଉଛେ, ତୋର୍ ଲାଗି ଜାନିଛୁ? ହେତ୍କି ଯଦି ଚିନ୍ତା ଥିତା, ପଇସା ନାଇଁ ଦେତ। ତୋତେ କେତେ ଟଙ୍କା ଦେମି ରେ? କେତେ ଟଙ୍କା ଦେମି ତୋତେ? କେତେ ଟଙ୍କା ଦେମି? ପଇସା ସତେ ଦେଇଦେଲା ଲେଖେ ଲାଗୁଥିବା ନାଇଁ? ଛୁଆ ପିଲା ତ ମୁଇଁ ସମ୍ଭଲଉଛେଁ, ତୁମର ମା ବୁଆକେ ବି ସମ୍ଭଲଉଛେଁ, ଘର ଦୁଆର ବି ମୁଇଁ ସମ୍ଭଲଉଛେଁ, ତୁମେ କାଣା କରିଦଉଛ ଗୋ? ହଏ ରେ, ହେ ଘର ଦୁଆର କେନକେ ପଲେଇ ଯାଉଛୁ କେଁ? ପଲେଇ ଯାଉଛୁ ଯେ ତୁଇ ସମ୍ଭଲଉଛୁ? ଛି, ଛି, ଛି। ଇ ମୁନୁଷକେ କିଛି ପାରି ନା ହେଲା। ମୋର୍ ବୁଆ କେନ୍ ଲଗ୍ନେ ଦେଖିକରି ଇତାର ସାଙ୍ଗେ ବିହା କଲା ଯେ ମୁଇଁ ବୁଡ଼ି ଗଲି ପୁରା। ଓ, ତତେ ତ ଚାକିରିଆ ହଉଥିଲେ ବେଲେ ଲାଗୁଛେ। ଆଉ ନା ଆସୁଥାଇ? ୟା, ଶୁନ୍ ତ। ତତେ ଆଜି ନି କନିଆ କରବା, ଆନି ଆନୁ ବଏଲି ବେଲକେ ତୁଇ ମାନଲୁ? ଥା, ଏତେ କନା ଖାଉଥା। ତୁଇ ଠିକ୍ କହୁଥିଲୁ ଗୋ ମାମା, ଅଲଗାଟା ଗୁଟେ ଆନିଥିଲେ ଏନ୍ତା ନି ହେଇଥିତା। ହଏ ଗୋ ମାମା, ଶୁନୁଛ କେଁ? ଇହାଦେ ତୁମର ନାତିକେ କହୁଛେଁ, ମତେ ଛାଡ଼ ପତର ଦେବେ। ନୂଆଟା ଗୁଟେ ନେଇ ଆନବ, ତୁମର ମନକେ ଯେନ୍ତା ଭାଇବା। ଇହା ତୋତେ ଛାଡ଼ ପତର ଦେଇଦେମି, ବୁଝଲୁ? ଛାଡ଼ ପତର ଦେ, ବୁଝଲୁ କି ନି? ନାହେଲେ ତୋତେ ବିଷ ଦେଇକରି ମାରିଦେମି। ମତେ କାଣା ତୁଇ ବିଷ ପିଆବୁ ରେ? ତୋତେ ଶେଷେ ପିଟି ଦେମି କହି ଦଉଛେଁ। ମତେ ପିଟି ଦେବୁ? ତୋର ଏତେ ସାହସ, ପିଟି ଦେ ତ ଦେଖବି। ତୁଇ ମତେ ପିଟଲୁ ର, ଦେଖୁ ତାର, ମୋର୍ ବାପାକେ ଇହାଦେ କଲ୍ କରୁଛେଁ। ତତେ କେସ୍ ଦେଇକରି ପୁରା ଥାନା ଥି ଭରବି, ବୁଝଲୁ କି ନି? ଯାହାକେ ଫୋନ କରବାର ଅଛେ କର। ହ୍ୟାଲୋ, ବାପା। ହଏ ଗୋ, ଦେଖ ଗୋ, ତୁମର ଜୁଆଇଁ ମତେ କେତେ ମାରି ଆନଲେନ, ମତେ ପୁରା ମରା ଦେଇକରି ମାରିଦେବେ। ହଁ ପରେ, ଜଲଦି ଆସ। ହଁ, ହଁ, ମୁଇଁ ପୁଲିସକେ କଲ୍ କରୁଛେଁ, ତୁମେ ଆସ। ର, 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 ବଡ଼ା ଉତ୍ପାତ ହଉଛୁ, ର। ହ୍ୟାଲୋ, କେନ୍ ନିକେ ଲାଗିଛେ? ହଁ, ହ୍ୟାଲୋ। କେନ କହୁଥିଲ ଯେ? କେନ୍ ନିକେ ଲାଗିଛେ ବୋଲଛେଁ? କଷ୍ଟମର କେୟାର ନିକେ ଲାଗିଛେ, କେନକେ କରୁଥିଲ ଯେ? କଷ୍ଟମର କେୟାର ଲାଗିଛେ? ହଁ। ମୁଇଁ ତ ପୁଲିସ ଠାନକେ କଲ୍ କରିଥିଲି। ହଁ, ଏଟା ତ ପୁଲିସ ନିକେ ଲାଗିଛେ, କହ କାଁ ବୋଲୁଥିଲ କେଁ? ଆଜ୍ଞା, ନମସ୍କାର। କଥା ତ ହେଇସାରିଲାନ, ପଛେ ନମସ୍କାର କଲେ କାଣା ହେବା? ଆଜ୍ଞା, ମୋର୍ ଦୁଃଖ ଟିକେ ଶୁନୁ। ମୁଇଁ ତ ମୋର୍ ଦୁଃଖ ମୁଇଁ ନିଜେ ଶୁନି ନି ପାରବା, ତମର ଦୁଃଖ କାଣାକେ ଶୁନମି? ଯଦି ଆପଣ ନାଇଁ ଶୁନବେ କି, ମୁଇଁ ଉପରକେ ଯିବି, ବୁଝଲେ କି ନି? ତମେ ତଲକେ ଯାଅ କି ଉପରକେ ଯାଅ, ମୁଇଁ କାଁ କରମି? ଆଜ୍ଞା, ଆସୁନ୍, ମୋର୍ ହଜବେଣ୍ଡ ମତେ ମାରି ପିଟିକରି ଅଧା ସୁଧୁଆର ସାଇ କରିଦେଲେନ। ମୋର୍ କନିଆ ତ ମତେ ସକାଲ ପହଲେ ପିଟୁଛେ, ମାରୁଛେ, ମୁଇଁ ତାକେ ସମ୍ଭାଲି ନି ପାରବା, ତମକୁ କାଣାକେ ସମ୍ଭାଲାମି? ଆଜ୍ଞା, ଖର୍ଚା ଫର୍ଚା ବି ଦେବି, ଆସୁନ୍। ହେଁ? ଖର୍ଚା ଫର୍ଚା ଦେବ? କେତେ ଟଙ୍କା ଦେବ? 10,000 ଟଙ୍କା ରଖିଛେଁ, ଦେବି ଆପଣଙ୍କୁ। ଇହାଦେ ପୁରା 2 ମିନିଟ୍ ଦିନ ପହଞ୍ଚି ଯାଉଛେଁ। କେନ ଅଛନ୍ କି ଆପଣ? ଘରେ ଅଛେଁ। ହଁ, ହଁ, ଇହାଦେ 2 ମିନିଟ୍ ଦିନ ପହଞ୍ଚି ଯାଉଛେଁ। ତୋର ବୁଆ କମେଇ ଦେଇଛେ ବେଲେ ଲାଗୁଛେ ତ, 10,000 ଟଙ୍କା ଦଉଛେ। କାଁ ହେଲା ରେ ମା? କାଁ ହେଲେ ଫୋନ କରୁଛୁ ବାରମ୍ବାର? ବାପା ଗୋ, ମତେ ଦେଖ ତ, ପୁରା ବିଷ ଦେଇକରି ମାରିଦେବେ ମତେ। ଫେର୍ ଏନ୍ତା କଲା? ମୁଇଁ ତ ଚାର୍ ଚାର୍ ଦିନ ହି ବଟେଇଛେଁ କି ହେ କମ୍ପ୍ଲେନ ନି କରବାର ତେଲ୍, ଆର୍ ଇଟା ତ ସକାଲ ପାଏଲେ ବେଲବୁଡ଼ା ଘେ ସଦାବେଲେ କମ୍ପ୍ଲେନ ହଉଛେ। ପୁଲିସ ଆଜ୍ଞା, ଇଟା ଆରେଷ୍ଟ କର। ଶ୍ୱଶୁର, ନମସ୍କାର। ନମସ୍କାର କରୁଛୁ? ଡେଲି ମୋର୍ ଝିକେ ପିଟୁଛୁ ଆର୍ ନମସ୍କାର କରୁଛୁ। ପୁଲିସ ଆଜ୍ଞା, ଇଟା ହାଜତରେ ପୁର। ପୁରା ପୁରାମା, ପୁରା ହାଜତରେ ପୁରାମା। ମ୍ୟାଡମ, କାଣା ବୋଲୁଥିଲ ବେଲ୍, କାଣା କହ? ଆଜ୍ଞା, ଏଟାକେ ଲକଅପ୍ ଥି ଭରୁନ୍। ଭରମା, ଭରମା, ପୁରା ଭରମା। ବେଲେ ତମର ହଜବେଣ୍ଡର ନାଁ ଟିକେ କହ ତ। ତାକର୍ ନାଁଟା ମୁଇଁ କେନ୍ତା ଧରବି? ଓ ପୁଲିସ ଆଜ୍ଞା, ଇଟା ତମେ କବାର କରୁଛ। ମୋର୍ ଝି କେନ୍ତା ମୋର୍ ଜୁଏନ୍ ନାଁ ଧରବା ହୋ? ହେଟା କେନ୍ତା କହୁଛ? ତମର ଇ ବରଗଡ଼ ଡିଷ୍ଟ୍ରିକ୍ଟ ବାଲେ ଖାଲି ନାଁ ନି ଧରବାର ହୋ, ଆମର ଇ ସୁରବେଲ ଡିଷ୍ଟ୍ରିକ୍ଟ ବାଲେ ଯ, ତାକର ଡେଢ଼ ଶ୍ୱଶୁରର ନାଁ ଧରୁଛନ୍, ତାକର ଅଜା ଶ୍ୱଶୁରର ନାଁ ଧରୁଛନ୍, ତାକର ମାମୁଁ ସମକୁରର ନାଁ ଧରୁଛନ୍ ପରେ। ଆମର୍ ଗାଁନ ଡେଢ଼ ଶ୍ୱଶୁର ଭେବର ସବୁଦିନ ଗାଡ଼ି ଦିନ ଯାଉଥିସନ୍। ଆର୍ ତମର ତ? ତମର ବରଗଡ଼ ଡିଷ୍ଟ୍ରିକ୍ଟ ବାଲେ ଖାଲି ଭୁରକୁଟି କରୁଛ ନାଇଁ ବୋ। ହଁ, ପୁଲିସ ଆଜ୍ଞା, ଇଟା ଯେତ୍କି ପାରୁଛ, ହାଜତରେ ବିଲକୁଲ ପୁରେଇ ଦିଅ। ବେଲେ ତମର ହଜବେଣ୍ଡର ନାଁ ଟିକେ କହ। ମୁଇଁ ତାକର ନାଁ ନାଇଁ ଧରେ ଆଜ୍ଞା। ଆଜ୍ଞା, ମୋର ହଜବେଣ୍ଡ ନାଁ ହଉଛେ ରାଜେନ ସାହୁ। ପ୍ରଧାନ ବାବୁ, ରାଜେନ ସାହୁ ଲେଖ। ପୁଲିସ ଆଜ୍ଞା, ଆଉ ଏନ୍ତା ଭୁଲ ନି କରେ, ଇ ଥରେ ଛାଡ଼ି ଦିଅ। ନାଇଁ, ପୁରା ଛଡ଼ା ନି, ପୁରା ଆରେଷ୍ଟ କରମୁ। ଇ ଥରେ ଭାଇ ଛାଡ଼ି ଦିଅ। ନାଇଁ, ନାଇଁ, ନାଇଁ ଛାଡ଼। ସାହୁ ବାବୁ, ଆରେଷ୍ଟ କର। ଚାଲ, ଧର। ଯେ ଶୁଣନ୍ତୁ ଆଜ୍ଞା, କିରିଆ ପକା ତ, ଆଉ ଏନ୍ତା ପିଟା ମରା ନି କରେ ବୋଲି କରି। ଆଉ ଏନ୍ତା ପିଟା ମରା ନି କରେ ବୋ। ରଡ଼ି କରି କହ, ମୋର୍ ଆଗରେ କହ, କିରିଆ ପକା। ବୋର ରହିବା ବୋ, ନି ପିଟା। ଠିକ୍ ହେଇଛେ, ଇହାଦେ କାଏଁ ମାଫି ମାଗୁଛ, ଜେଲକେ ଯାଅ। ଚାଲ, ପ୍ରଧାନ ବାବୁ ଧର, ଇନି ମାନେ ଧର, ନେମା ଚାଲ ଜେଲକେ। ଠିକ୍ ଅଛେ ପୁଲିସ ଆଜ୍ଞା, ଇଟାକେ ହାଜତରେ ବିଲକୁଲ ପୁରେଇ ଦିଅ। ପୁରା 10-12 ଜେଲ ଛାଡ଼ୁନି, ଧର, ଚାଲ। Hello, hello. ଟିକେ ଶୁନବେ ଧ୍ୟାନ ଦେଇକିରି। ଥରେ କାଣା ହେଇଛେ, ଆମର୍ ପାଖେ ଗୁଟେ ସାପ୍ତାହିକ ବଜାର ବସସି, ଆର୍ ସେ ବଜାରକେ ଆମେ ତିନ୍ହି ମାଇ ପିଲା ଯାଇଥିଲୁ। ମୋର୍ ଛୋଟ ଛୁଆଟେ, ତାହାକେ 4 ବରଷ ହଉଛେ, ତିନି ଲୁକ ଯାଉଛୁଁ, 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 ଆମର୍ ବାବୁକେ ଚକୋଲେଟଟେ ଧରେଇ ଦେଇଥିଲି, ଚକୋଲେଟ, ଖାଡ଼ି ଲଗା ଚକୋଲେଟ, ଚୁଇ ଚୁଇ ଖାଏସନ୍ ଟା। ଖାଉଛେ, ଖାଉଛେ, ପଡ଼ିଗଲା ଟିକେ ତଲେ, ଟିକେ ତଲେ ପଡ଼ିଗଲା। ତାର୍ ମା ବଏଲା, "ଏ ବାବୁ, ଚକୋଲେଟ ଆଉ ନେ ବେଟଗା, ମୁଇଁ ତତେ ଚାଲ ନୂଆ ଚକୋଲେଟଟେ ଘିନିଦେମି ବଜାର ଭିତରେ, ଫେର୍ ଖାଏବୁ।" ତାପରେ ତିନି ମାଇ ପିଲା ଯାଉଛୁଁ ଆଜ୍ଞା ବାଟେ ବାଟେ, ହଠାତ୍ ଗୁଟେ କାଦୋ ପଡ଼ଲା, ସର୍ଲି ପଡଲି, ସର୍ଲି ପଡ଼ିକିରି ମୁଇଁ ହିଟି ପଡଲି, ମୋର୍ ଦିହେଁ କାଦୋ ଚିକଲ ଗୁର୍ଦୁ ଲାଗିଗଲା। ପିଲା ଆମର୍ ଶୁନିଥିଲା, ତାର୍ ମା ଠାନୁ କାଦୋ ଲଗା ଚକୋଲେଟ ନି ଖାଏ, ନୂଆଟା ଘିନିଦେମି ବୋଲିକିରି, ତାର୍ ମୁଡ଼କେ ଠିକ୍ ଢୁକି ଯାଇଛେ। ଯେତେବେଲେ ମୁଇଁ ହିଟି ପଡଲି, ତାର୍ ମା ଯାଇକିରି ମତେ ଯେତେବେଲେ ସଙ୍କଲି ବସଲା, ପିଲା କାଁ ବଏଲା ଜାନିଛନ୍ ଆଜ୍ଞା? "ମା ଗୋ, ଆଗୋ ମା, ହେଟା ମୋର୍ ବା ଅସ୍କଟ ହେଇଗଲା, କାଦୋ ଲାଗିଛେ ଗୋ, ହେଟାକେ ନି ସଙ୍କଲ, ଚାଲ୍ ତୋର୍ ଲାଗି ମୁଇଁ ବଜାରେ ନୂଆ ବାଟେ ଘିନିଦେମି, ହେଟାକେ ନି ସଙ୍କଲ ନ ବଏଲା।" ଧନ୍ୟବାଦ ମହାରାଜ। ମହାମନ୍ତ୍ରୀ। ମହାରାଜ। ଆଦେଶ କରୁଛେ ବିଂଶବାହୁ ଦଶାନନ, ରାବଣ ଦରବାର କାର୍ଯ୍ୟକ୍ରମର ପରିଚାଳନା କମିଟି ସମସ୍ତଙ୍କୁ ଆଦେଶ କରୁଛି ବିଂଶବାହୁ ଦଶାନନ, ଏଇ ବିଜୟ ମିଡିଆର କଳାକାରମାନଙ୍କୁ ସମ୍ବର୍ଦ୍ଧନା କାର୍ଯ୍ୟକ୍ରମ ଆଗକୁ ନେବାକୁ ହେବେ। ନିଶ୍ଚୟ ମହାରାଜ। ହ୍ୟାଲୋ, ଏକ ବିଶେଷ ସୂଚନା। ଆସନ୍ତାକାଲି ସନ୍ଧ୍ୟା 6ଟାରେ କଲିକତାରୁ ଆସିଥିବା ଏକ ଯାଦୁ, ଆସନ୍ତାକାଲି ସୁଦୂର କଲିକତାରୁ ଆସିଥିବା ଏକ ଯାଦୁ ଦଳ ଏଠାରେ ଯାଦୁ ତାଙ୍କର ପରିବେଷଣ କରିବେ। ସମସ୍ତଙ୍କୁ ଅନୁରୋଧ, ଆସନ୍ତାକାଲି ବିଦାୟ ରଜନୀରେ ଏହି ମଞ୍ଚରେ ମଞ୍ଚସ୍ଥ କରିବେ। ସୁଦୂର କଲିକତାରୁ ଆସିଛନ୍ତି ଏକ ଯାଦୁ ଦଳ, ତାଙ୍କର ଯାଦୁ କାର୍ଯ୍ୟକ୍ରମ ଏଠାରେ ପରିବେଷଣ କରିବେ। ସମସ୍ତଙ୍କୁ ଅନୁରୋଧ ରହିଲା, ଆସନ୍ତାକାଲି ସନ୍ଧ୍ୟା 6ଟାରେ। ଧନ୍ୟବାଦ। ହ୍ୟାଲୋ, ସମସ୍ତଙ୍କୁ ବିଜୟ ମିଡିଆ ତରଫରୁ ଅଶେଷ ଅଶେଷ ଧନ୍ୟବାଦ। ମହାରାଜଙ୍କୁ ମଧ୍ୟ ଧନ୍ୟବାଦ। ଏ ମଞ୍ଚର ସମସ୍ତ କଳାକାରମାନଙ୍କୁ ଧନ୍ୟବାଦ। ଏଇ ଯାତ୍ରା କମିଟିର ସମସ୍ତ ପରିଚାଳନା କମିଟି, ସଭାପତି, ସମ୍ପାଦକ ତଥା ସମସ୍ତ ଦର୍ଶକ ଦର୍ଶିକା, ଏ ଗାଁ ଭୂଇଁ ସମସ୍ତଙ୍କୁ ପରିଶେଷରେ ବିଜୟ ମିଡିଆ ତରଫରୁ ଧନ୍ୟବାଦ ଅର୍ପଣ କରି ଆମେ ଆପଣମାନଙ୍କ ଠାରୁ ବିଦାୟ ନେଉଛୁ। ନମସ୍କାର। ଯଶସ୍ୱୀ ଭବ। ମହାମନ୍ତ୍ରୀ। ମହାରାଜ। ଯେବେ ମହେ ରାଣୀ ହଂସପୁରେ ବିଶ୍ରାମ ଅର୍ଥେ ସାଜ ସମଦଣ୍ତ। ନିଶ୍ଚୟ ମହାରାଜ।